Hello everyone, welcome to our channel Maths Beginning. ଆମେ ସ୍ୱାଭାବିକ ସଂଖ୍ୟାର ଅଭ୍ୟାସ କାର୍ଯ୍ୟ 4.1 କରି ସାରଲନ। ଆଜି ଆମେ କର୍ମା ଅଭ୍ୟାସ କାର୍ଯ୍ୟ 4.2। ଦେଖୁନ୍। କ୍ୱେଶ୍ଚନ ନମ୍ବର 1 କାଣା କହୁଛେ, ଆମେ ଧ୍ୟାନ ଦେଇକରି ଶୁଣମା। ସହଯୋଗୀ ନିୟମ ଅନୁଯାୟୀ ଦୁଇଟି ଉପାୟରେ ଯୋଗଫଳ ନିର୍ଣ୍ଣୟ କର ବୋଲିଛେ। ଆଉ ଇଟା ଆପଣ ମାନକେ ଯେନ୍ ଲେଖା ହେଇଛେ ଆମର ହ୍ୱାଇଟ ବୋର୍ଡରେ, ଇଟା ଅଲରେଡି ଆମକେ ଦେଇଛେ। ଇଟାକେ ସହଯୋଗୀ ନିୟମ ବ୍ୟବହାର କର୍ମା ଆଉ ସଲଭ କର୍ମା। ଦେଖୁନ୍, ଇଟା ଦିଆ ହେଇଛେ, ଏତ୍କି ଦୂର ତ ଗନା ଆମେ। ଇଟାକେ ସେମ୍ କରା ହେଇଛେ, ଇଟା ସହଯୋଗୀ ନିୟମେ ଦୁଇଟା ସଂଖ୍ୟାକେ ଆଉ ଗୁଟେ ସଂଖ୍ୟା ସାଙ୍ଗେ ଯୋଗ କରବାର ଥିସି। ତ ପହଲା ଆମେ ବନ୍ଧନୀ ଭିତରଟା ଯୋଗ କର୍ମା। 12 ଆଉ 9କେ ଯେତେବେଲେ ମିଶାମା, 21 ହେବା, 21। ଇଟା ପ୍ଲସ୍ 8 ଅଛେ, ତ ପ୍ଲସ୍ ଇନେ 8 ଲେଖମା। 21 ଆର୍ 8କେ ଆମେ ମିଶାମା ବେଲେ 29 ହେଇଯିବା ଆମର ଆନ୍ସର। ବହୁତ ସିମ୍ପଲ ହେ। ଏନ୍ତା ଇଟାକେ ବି ସହଯୋଗୀ ନିୟମ, ଇହାଦେ 12କେ ଗୁଟେ ଆଡ଼େ ରଖିଦେମା ଆଉ ଇ ଦୁଇଟାକେ ବନ୍ଧନୀ ଭିତରେ ରଖମା। ତ ପହଲା 12କେ ଲେଖମା ଏନେ, ଯେହେତୁ ଆମେ ବନ୍ଧନୀ ଭିତରଟା ପହଲା ସଲଭ କରସୁଁ, 9 ଆର୍ 8 17 ହେଇଯିବେ, 12 ଆଉ 17 ମିଶେଇ ଦେଲେ ଇନେ ବି 29 ହେଇଯିବା ଆମର ଆନ୍ସର। ବହୁତ ସହଜଟା। କ୍ୱେଶ୍ଚନ ନମ୍ବର 2କେ ଟିକେ ଭଲସେ ଧ୍ୟାନ ଦେଇକରି ବୁଝବେ। ଦେଖୁନ୍, କ୍ୱେଶ୍ଚନ ନମ୍ବର କ କାଣା କହୁଛେ? ସ୍ୱାଭାବିକ ସଂଖ୍ୟା ସମୂହ ଅନ୍ତର୍ଭୁକ୍ତ ପ୍ରତ୍ୟେକ ସଂଖ୍ୟା ତାର ପୂର୍ବବର୍ତ୍ତୀ ସଂଖ୍ୟା ଠାରୁ କେତେ ଅଧିକ ବୋଲଛେ। ଯାହା ବି ସ୍ୱାଭାବିକ ସଂଖ୍ୟା ଆରମ୍ଭ ହେସି, 1ରୁ ଆରମ୍ଭ ହେସି। ଇଟା ସ୍ୱାଭାବିକ ସଂଖ୍ୟା ମାନଙ୍କର ସମୂହ। ତ ଇ ଯେନ୍ ବି ସଂଖ୍ୟା ହଉ, ଯେ କୌଣସି ଗୁଟେ ସଂଖ୍ୟା ନେଇଯାଉନ୍, ତାର ପୂର୍ବବର୍ତ୍ତୀ ସଂଖ୍ୟାରୁ ସେ କେତେ ଅଧିକ? ଇ 4ଟା ତାର ପୂର୍ବବର୍ତ୍ତୀ ସଂଖ୍ୟାରୁ କେତେ ଅଧିକ ହେବା? 1 ଅଧିକ ହେବା। ନା 3 ବି କେତେ ଅଧିକ ହେବା? 1 ଅଧିକ ହେବା। ହେବା କି ନି ହୁଏ? ବେସ୍। ତ ଇନେ ପଚରେଛେ କେତେ ଅଧିକ ବୋଲଛେ, ତ ଇନେ ଆପଣ କହେବେ 1 ଅଧିକ, 1 ଅଧିକ। ତାପରେ କ୍ୱେଶ୍ଚନ ନମ୍ବର ଖ କେ ଭଲସେ ଧ୍ୟାନ ଦେମା। ସବୁଠୁ ଛୋଟ ସ୍ୱାଭାବିକ ସଂଖ୍ୟାଟି କେଉଁଟି? ଆପଣମାନେ କହୁନ୍ ତ, ଆରମ୍ଭ 1ରୁ ହଉଛେ, ତ ସବକର୍ନୁ ଛୋଟ ସ୍ୱାଭାବିକ ସଂଖ୍ୟାଟା କେନ୍ଟା ହେବା? 1 ଏକା ହେବା ଅବଭିୟସଲି। ତ ଇନେ ବି 1 ହେବ। ହେନ୍ତା ଇହାଦେ ଆମେ କ୍ୱେଶ୍ଚନ ନମ୍ବର ଗ କେ ଦେଖମା। ସବୁଠାରୁ ବଡ଼ ସ୍ୱାଭାବିକ ସଂଖ୍ୟା କିଏ କହିପାରିବ କି? ଆପଣମାନେ କହିପାରବେ କେଁ, ସବକର୍ନୁ ବଡ଼ ସ୍ୱାଭାବିକ ସଂଖ୍ୟା କେନ୍ଟା ଯେ? କହି ହେବ ନାହିଁ। ଇଟା ଆମେ କହି ନି ପାରୁ ଯେ, କହି ହେବ ନାହିଁ। ଆମେ କେଭେ ବି କହି ନି ପାରୁ ଯେ କେନ୍ଟା ଆମର ସବକର୍ନୁ ବଡ଼ ସ୍ୱାଭାବିକ ସଂଖ୍ୟା। କିଏ କହେଲା, ଆଜ୍ଞା ମୁଇଁ କହିଦେମି 8000 କୋଟି ବେଲା, କିଏ ଗୁଟେ କହେବା 10,000 କୋଟି, କିଏ ଗୁଟେ କହେବା ତାର୍ନୁ ଅଧିକା। ଏନ୍ତା ସଂଖ୍ୟା ମାନେ ଚାଲିଥିବା ନ, ତାର ପରବର୍ତ୍ତୀ ସଂଖ୍ୟା ମାନେ ଆସୁଥିବା ନ। ସେଥିର୍ଲାଗି ଆମେ ବଡ଼ ସ୍ୱାଭାବିକ ସଂଖ୍ୟା କେଭେ ବି କହି ନି ପାରୁ। ହେନ୍ତା ଦେଖମା ଘ ନମ୍ବର। ଖୁବ୍ ବଡ଼ ସଂଖ୍ୟାଟିଏ ଭାବ, ଯେ କୌଣସି ଆପଣମାନେ ଗୁଟେ ବଡ଼ ସଂଖ୍ୟାଟେ ଭାବିଲେ, ଭାବିନୁନ୍, ମୁଇଁ ଭାବିନି ଏଡ଼କି ବଡ଼ ସଂଖ୍ୟାଟେ ମୁଇଁ ଭାବିଦେନି, ଯେତେ ବି ହେଲା ଏଟା 99,87,658। ତାର ଠିକ୍ ପରବର୍ତ୍ତୀ ସଂଖ୍ୟାଟି ତୁମେ ଭାବିଥିବା ସଂଖ୍ୟାଠାରୁ କେତେ ବଡ଼? ଯେତେ ଆମେ ଭାବିଛୁଁ ଇ ସଂଖ୍ୟାଟା, ଇତାର ଠାନୁ ଯେନ୍ ପରବର୍ତ୍ତୀ ସଂଖ୍ୟାଟା ଆପଣମାନେ ବାହାର କରବେ, ଯେନ୍ତା କି ଇନେ 99,87,659 ହେବା, ଇତାର ପରବର୍ତ୍ତୀ ସଂଖ୍ୟା କେତେ ହେବା? 98,87,659 ହେବା। ତ ଇ ସଂଖ୍ୟାରୁ ଇ ସଂଖ୍ୟା କେତେ ଅଧିକ ହେଲା? ସବୁବେଲେ 1 ଅଧିକ, 1 ଅଧିକ ହେବା। ପରବର୍ତ୍ତୀ ସଂଖ୍ୟା ସବୁବେଲେ 1 ଅଧିକ ହେସି, ଆର୍ ପୂର୍ବବର୍ତ୍ତୀ ସଂଖ୍ୟା ସବୁବେଲେ 1 କମ୍ ହେସି। ତ ଏନେ କେତେ ଅଧିକ ହେଲା? 1 ଅଧିକ। କ୍ୱେଶ୍ଚନ ନମ୍ବର 3, 536 ପ୍ଲସ୍ 718 ପ୍ଲସ୍ 464ର ଯୋଗଫଳ ନିର୍ଣ୍ଣୟ କରିବାକୁ ଦିଆଯାଇଛି। ଏଟା ଆପଣମାନକେ ଦିଆ ହେଇଛେ ଅଲରେଡି। କ୍ରମ ବିନିମୟ ନିୟମ ଓ ସହଯୋଗୀ ନିୟମ ପ୍ରୟୋଗ କର, ଯେପରି ଯୋଗ କ୍ରିୟାଟି ସହଜ ହେବ। ଦେଖୁନ୍, ଇନେ ଦୁଇଟା ନିୟମ ଆମକେ ବ୍ୟବହାର କରବାର୍ ଲାଗି କହିଛେ। କ୍ରମ ବିନିମୟ ନିୟମ ବ୍ୟବହାର କର୍ମା ଆର୍ ସହଯୋଗୀ ନିୟମ ବ୍ୟବହାର କର୍ମା, ଯେନ୍ତା କି ଯୋଗଟା ଆମକେ ସହଜ ହେଇଯିବା। ଯଦି ମୁଇଁ ଏଥିରେ କ୍ରମ ବିନିମୟ ନିୟମ ଲଗାତି, ତ ମୁଇଁ ପହଲା 536 ଯୋଗ 718 ଯୋଗ 464, ଇ ସଂଖ୍ୟାକେ ମୁଇଁ କ୍ରମ ବଦଲେଇ କରି ଲେଖଲେ କେନ୍ତା ଲେଖମି? 536 ଯେନ୍ତା ଅଛେ ସେନ୍ତା ଲେଖମି, ଇନେ ଖାଲି ଅଦଲ ବଦଲ କରିଦେମି। 718 ଜାଗାରେ 464 ଆର୍ 464 ଜାଗାରେ 718। ତ 464 ପ୍ଲସ୍ 718। ଇଟା ହେଇଗଲା ଆମର କ୍ରମ ବିନିମୟ ନିୟମ, କ୍ରମ ବିନିମୟ ନିୟମ। ଇଟା ଆମେ କ୍ରମ ବିନିମୟ ନିୟମରେ ସଲଭ କରନା। ଇଟାକେ ଆପଣମାନେ ଆରାମସେ କରିପାରବେ। ସହଯୋଗୀ ନିୟମରେ କରିଥିଲେ କାଣା, ଇମାନଙ୍କର ଭିତରୁ ଯେନ୍ଟା ଆନି ଗଲେ ବି ହେଟା ସହଯୋଗୀ ନିୟମରେ ଏକା ଥିସି। ଯେନ୍ତା କି ଭାବି ନିଅ, ମୁଇଁ ଇଟାକେ ଆନି ପକାତେ, 536 କେ ରଖିଦେତି ଇନେ, ନାଇଁ ତ ଆମେ ଏନ୍ତା କରଛେଁ, ଇ ଦୁଇଟାକେ ମିଶେଇ ଦେମା, ଇଟାକେ ରଖିଦେମା। 718 ପ୍ଲସ୍ 536 ପ୍ଲସ୍ 464। ଏନ୍ତା କରମା ବେଲେ ଇଟା କେନ୍ ନିୟମରେ ପଲେଇ ଆସଲା? ସହଯୋଗୀ ନିୟମ। ସହଯୋଗୀ ନିୟମ ମାନେ ଆପଣମାନେ ପଢ଼ିଥିବେ, ଏନ୍ତା ଥିସି, A plus B plus C। ଦୁଇଟା ସଂଖ୍ୟାକେ ଗୁଟେ ଠାନେ ଯୋଗ କରାଯାଏସି ଆଉ ଇ ଦୁଇଟାର ଯୋଗଫଲ ଇତାର ସାଙ୍ଗେ ମିଶା ଯାଏସି, ହେଟା କହେସୁଁ ସହଯୋଗୀ ନିୟମ। ଆର୍ କ୍ରମ ବିନିମୟ ନିୟମ ବେଲେ A plus B equal to B plus A, କ୍ରମ ବଦଲାବାର ଥିସି। A ଜାଗାରେ B କେ ଲେଖିଦେବେ, B ଜାଗାରେ A କେ ଲେଖିଦେବେ, ହେନ୍ତା ଅଦଲ ବଦଲ କରିଦେଲେ, ସ୍ଥାନ ପରିବର୍ତ୍ତନ କରିଦେଲେ, ହେଟା ଏକ କ୍ରମ ବିନିମୟ ନିୟମ କହେସନ୍। ଏଇଟା ହଉଛେ ସହଯୋଗୀ ନିୟମ। ତ ଏଇଟା ସହଯୋଗୀ ନିୟମ ବି ଲଗେଇଦେନା ଆମେ। ଆମକେ ଆସାନ କରବାର ଅଛେ ଯୋଗଫଲଟା, ସେଥିର୍ଲାଗି ଆମକେ କ୍ରମ ବିନିମୟ ନିୟମ ହିସାବେ କିମ୍ବା ସହଯୋଗୀ ନିୟମ ହିସାବେ, ଦୁହି ହିସାବେ କର ବୋଲଛେ। ତ ଏଇଟା କ୍ରମ ବିନିମୟ ନିୟମ ହିସାବେ କରନା, ଏଇଟା ସହଯୋଗୀ ନିୟମ। ଇ ସଂଖ୍ୟାକେ ଆମକେ ଏକା କରବାର ଅଛେ। ତ ଏଇନା ରହିଗଲା 718 ପ୍ଲସ୍, ଇଟାକେ ଆମେ ଯୋଗ କରମା। ଦେଖୁନ୍, ଏକ ଘର ଏକ ଘର, 6 4 10, ଶୂନ ହାତେ ରହିଲା 1, 6 3 9, ଆର୍ ଯେନ୍ 1 ଥିଲା 10, ଫେର୍ ହାତେ ରହିଲା 1, 5 4 9 ଆର୍ 1 ଥିଲା 10। ଇହାଦେ ପାରେକେ ଲେଖିଦେମା, ଯେହେତୁ ସଂଖ୍ୟା ଖତମ ହେଇଗଲା। ଇହାଦେ ଦେଖୁନ୍, ଆମେ ଗୁଲା ଗୁଲା ସଂଖ୍ୟା କରିଦେମା, ତ ଆମକେ ଗୁଲା ସଂଖ୍ୟା ସାଙ୍ଗେ ଯେନ୍ ସଂଖ୍ୟା ବି ମିଶାମା, ଆମକେ ଆସାନ ହେଇଯାସି। 1000 ଥିନ୍ 718 ମିଶାବେ ବେଲେ କେତେ ହେବା? 1718। ତ 1718 ହେଇଯିବା ଆମର ଆନ୍ସର। କ୍ୱେଶ୍ଚନ ନମ୍ବର 4 କେ ଧ୍ୟାନ ଦେବେ। ନିମ୍ନ ଯୋଗ କାର୍ଯ୍ୟ ଗୁଡ଼ିକୁ ସହଜ ହେବା ଭଳି ସଂଖ୍ୟା ଗୁଡ଼ିକୁ ସଜାଇ ଯୋଗ କର ବୋଲଛେ। ଏଇ ଯେନ୍ ଯୋଗଫଲ ମାନେ ଦିଆ ହେଇଛେ, ଯୋଗଟା ସଂଖ୍ୟା ମାନେ କରବାର ଅଛି, ଏମାନକେ ଏନ୍ତା ହିସାବେ ସଜାମା ଯେ ଆମର ଯୋଗଫଲଟା ବହୁତ ଆସାନୀ ସେ ବାହାରିବା। ତ ଆପଣ ମାନେ କହୁନ୍ ତ, କେନ୍ ଦୁଇଟା ସଂଖ୍ୟାକେ ଯୋଗ କର୍ମା ଯେ ବହୁତ ଆସାନ ସେ ବାହାରି ଯିବା? ଏନା ଧ୍ୟାନ ଦେବେ। ଯଦି ମୁଇଁ ଇ ସଂଖ୍ୟା ଆର୍ ଇ ସଂଖ୍ୟାକେ ଯୋଗ କର୍ମି ବେଲେ 4 ପ୍ଲସ୍ 417 ପ୍ଲସ୍ 583, ଇ ଦୁଇଟା ଯୋଗ କର୍ମି, ଆଉ 384 କେ ଅଲଗ ରଖିଦେମି ବେଲେ ଇମାନଙ୍କର ଯୋଗଫଲ ଯେତେ ବାହାରିବା, ଇତାର ସାଙ୍ଗେ ଯୋଗ କର୍ମି। ମତେ ଆସାନ ହଉଛେ କେଁ ଦେଖ। 7 3 10, ଶୂନ ହାତେ ରହେଲା 1, 8 1 9 1, 10 ହାତେ ରହେଲା 1, 5 4 9 1 10, ଇଟା 1000 ହେଇଗଲା, ପ୍ଲସ୍ ଇନେ 384 ତାରେ ମିଶାମା, ତ ମତେ ଆସାନ ହେଇଗଲା। ଗୁଲା ସଂଖ୍ୟା ବାହାର କଲେ ବେଲେ ଜାନବେ ଯେ ଆପଣଙ୍କରଟା ଠିକ୍ ଚାଲିଛେ, ସହଜ ଉପାୟରେ କରୁଛନ୍। ତ 1000 ଥିନ୍ 384 ମିଶେଇ ଦେବେ ବେଲେ 1384, ଇଟା ହେଇଯିବା ଆମର ଆନ୍ସର। ଇନା ବୁଝି ନି ପାରଲେ ବେଲେ ସେକେଣ୍ଡ କ୍ୱେଶ୍ଚନ ଆରାମ ସେ ବୁଝବେ, ଧ୍ୟାନ ଦଉନ୍। ଦେଖୁନ୍, ଇନା ବି ବଡ଼ ବଡ଼ ସଂଖ୍ୟା ଦିଆ ହେଇଛେ, ଆମକେ ଯୋଗଫଲ ଆସାନ ସେ କରବାର ଅଛି। ତ ଆପଣମାନେ କାଁ କରବେ, ଦୁଇଟା ସଂଖ୍ୟା ଏନ୍ତା ଯୋଗ କରବେ ଯେ ସେନେ 100 ବାହାରୁ କିମ୍ବା 1000 କିମ୍ବା 10,000, ଏନ୍ତା ଗୁଲା ଗୁଲା ସଂଖ୍ୟାରେ ବାହାରୁଥିବାର କଥା। ଯେନ୍ତା କି ଆମେ ଇନେ ଯୋଗ କରବାର୍ ଲାଗି ଦେଖମା ଯେ ଇ ଦୁଇଟାକେ ଯୋଗ କଲେ ଠିକ୍ ରହେବା। ତ ଆମେ ଲେଖନା ଇନେ 2536 ପ୍ଲସ୍ 7464, ଇ ଦୁଇଟାକେ ଯୋଗ କର୍ମା ଗୁଟେ ସାଙ୍ଗେ, ଆଉ 1205 କେ ଇମାନଙ୍କର ଯୋଗଫଲ ସାଙ୍ଗେ ଯୋଗ କର। ଏନ୍ତା 6 4 10, ହାତେ ରହେଲା 1, 6 3 9 1, 10 ହାତେ ରହେଲା 1, 4 5 9 1, 10 ହାତେ ରହେଲା 1, 7 2 9 1, 10। ଇନେ କେତେ ହେଇଗଲା? 10,000 ପ୍ଲସ୍ ଇନେ 1205 ଯୋଗ କର୍ମା ଇହାଦେ। ଦେଖୁନ୍, 10,000 ରେ 1000 ଯୋଗ କରିଦେଲେ 11,000, ଆର୍ ଇନେ 205, 11,205। ତ ଇଟା ହେଇଯିବା ଆମର ଆନ୍ସର। ଗ ଆଉ ଘ ନମ୍ବର ଦେଖମା ଆମେ। ଦେଖ, ଗ ନମ୍ବର କେନ୍ ଦୁଇଟା ସଂଖ୍ୟାକେ ଯୋଗ କର୍ମା ଯେ ଆମର ଲାଗି ଆସାନ ହେଇଯିବା? ଦେଖୁନ୍, ଇ ଦୁଇ ସଂଖ୍ୟାକେ ମୁଇଁ ଯୋଗ କର୍ମି, ଯେନ୍ଟା କି ମୋର୍ ଯୋଗଫଲଟା ଆସାନ ହିସାବେ ବାହାରିବା। ତ ଇ ଦୁଇଟାକେ ଯୋଗ କର୍ମା, ଆଉ ଯେନ୍ଟା ବଚିଗଲା ସେଟାକେ ଇମାନଙ୍କର ଯୋଗଫଲ ସାଙ୍ଗେ ଯୋଗ କର୍ମା। ଯେନ୍ତା କି 6 4 10, ହାତେ ରହେଲା 1, 5 4 9 ଆର୍ 1 10, ଫେର୍ ହାତେ ରହେଲା 1, 6 3 9 1 10। ତ ଇଟା ବାହାରିଗଲା 1000 ପ୍ଲସ୍ 333। ତ 1000 ଥିନ୍ 333 ଯୋଗ କର୍ମା ବେଲେ କେତେ ହେବା? 1333। ତ ଇଟା ହେଇଯିବା ଆମର ଆନ୍ସର। ଏନ୍ତା ଘ ନମ୍ବର କେ ଧ୍ୟାନ ଦଉ। ଘ ନମ୍ବରରେ କାଣା ହେବା? କାହା କାହାକେ ଯୋଗ କର୍ମା? ଇନେ ଦୁଇ ଦୁଇଟା ସଂଖ୍ୟାକେ ଆମକେ ପେୟାର ବନାବାର ପଡ଼ବା। ତ ଦୁଇ ଦୁଇଟା ସଂଖ୍ୟାକେ ଯୋଗ କର୍ମା ବେଲେ ଇଟାକେ ମୁଇଁ ଦେଖୁଛେଁ, ଯେହେତୁ ଇନେ 8 ଆର୍ 2 ମିଶାଲେ 10, ବେଲେ ଇଟା ଗୁଲା ଗୁଲା ବାହାରଲା ବେଲେ ଲାଗୁଛେ। ଏନ୍ତା 3 ଆରୁ 7 କେ ମିଶାଲେ 7 3 10, ଇନା ବି ଗୁଲା ଗୁଲା ବାହାରଲା ବେଲେ ଲାଗୁଛେ। ତ ସେଥିର୍ ଲାଗି ମୁଇଁ ପେୟାର ବନେଇଦେମି, ଇ ଦୁଇଟାକେ ଯୋଗ କରିଦେମି, ଇ ଦୁଇଟାକେ ଯୋଗ କରିଦେମି। 2062 ସାଙ୍ଗେ ଯୋଗ କରମି ମୁଇଁ 1438, ଇ ଦୁଇଟାକେ ଯୋଗ କରମି ଗୁଟେ ସାଙ୍ଗେ, ଆଉ 353 ସାଙ୍ଗେ ଯୋଗ କରମି 547 କେ, ଇ ଦୁଇଟା ଗୁଟେ ନେ ଯୋଗ କରମି। ତ 8 2 କେତେ ହେବା? 10 ହେବା, ହାତେ ରହେଲା 1, 6 3 9 1, 10, ହାତେ ରହେଲା 1, 4, ଏନେ 4 ଅଛେ ଆର୍ ଏନେ 0 ଅଛେ, ତ ଏନେ ହେଇଯିବା 5 2 1 3, ତ ଏଇଟା ହେଇଗଲା 3500 ପ୍ଲସ୍, ଏନେ ଦେଖମା, 7 3 10, ହାତେ ରହେଲା 1, 5 4 9 1, 10, ହାତେ ରହେଲା 1, 5 3 8 1 9। ତ ଏନେ ଆମେ ଦେଖନା ଯେ ଏନେ 3500 ବାହାରଲା, ଏନେ 900 ବାହାରଲା, ତ ଏନେ କେତେ ହେଇଯିବା? 3500 ଆର୍ 900 ବେଲେ 4400 ହେଇଯିବା ଆମର ଆନ୍ସର। ଯେହେତୁ 9 5 14, 1000 ଏଇଟା ନିକେ ପଲେଇ ଆସବା ବେଲେ 4000 ହେଇଯିବା, ଆର୍ 400 ବଚିଯିବା, ତ 4400 ହେଇଯିବା ଆନ୍ସର। ତ ଆପଣମାନକେ ଯଦି ଆମର ପଢ଼ାବାର ତରିକା ବା ସଲ୍ୟୁସନ୍ କରବାର ତରିକା ଭଲ୍ ଲାଗୁଛେ ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରବାର ବିଲକୁଲ ନି ଭୁଲୁନ୍।